ଇଟା ଜାନି ପାରୁଥିବେ କଦଲୀର ଫୁଲ ଆଏ। ଇଟା ଦେଖବାରେ ଯେତ୍କି ସୁନ୍ଦର, ଇତାର ଟେଷ୍ଟଟା ବି ହେତ୍କି ଭଲ୍ ଲାଗ୍ସି। କିନ୍ତୁ ବହୁତ ଲୋକ୍ ଇତାର କେନ୍ ପର୍ସନ୍‌କେ ଖାଏବାର୍ ଅଛେ ଆଉ କେନ୍ତା କରି ବନାବାର୍ ଅଛେ, ସେଟା ନାଇଁ ଜାନନ୍। ବଏଲେ ମୁଇଁ ଆଜି ସେୟାର କରବାକେ ଯାଉଛେଁ ଇ କଦଲୀ ଫୁଲର ଦୁଇ ପ୍ରକାର ରେସିପି। ବଏଲେ ଭିଡିଓଟା ଷ୍ଟାର୍ଟ କର୍ମା। ତାର୍ ଆଗରୁ ଗୁଟେ ରିକ୍ୱେଷ୍ଟ, ଯଦି ମୋର୍ ଇ ରେସିପିଟା ଆପଣଙ୍କୁ ଭଲ୍ ଲାଗଲା ବଏଲେ ଗୁଟେ ଲାଇକ୍ ନିଶ୍ଚୟ ଦେବେ। ଏନ୍ତା ଭଲ୍ ଭଲ୍ ଭିଡିଓଜ୍ ମାନକର୍ ଲାଗି ସବସ୍କ୍ରାଇବ୍ ବି କରି ପକାବେ। ଇନେ ଦେଖିପାରୁଥିବେ, ମୁଇଁ କଦଲୀ ଫୁଲ ଗୁଟେ ନେଇଛେଁ। ଇତାକେ ଆମେ ଇଛିନି ସଫା କର୍ମା ଆଉ କେନ୍ ପର୍ସନ୍‌ଟା ଖାଏସନ୍ ସେଟା ଦେଖମା। ଦେଖୁନ୍, ଇତାର୍ ଯେନ୍ ଫୁଲର ପାଖୁଡ଼ା ମାନେ ଥିସି, ତାକେ ବାହାର୍ କରିଦଉଛେଁ। ଇନେ ଦେଖିପାରୁଥିବେ, ଛୋଟ୍ ଛୋଟ୍ କଦଲୀ ମାନେ ହେଇଛେ, ଯେନ୍‌ଟା କି ଆମେ ଇତାକେ ବାହାର୍ କରିଦମା। ଦେଖୁନ୍, କେତେ ଇଜିଲି ବାହାରି ପଡୁଛେ। ଏନ୍ତା କରିକିନା ଯେତ୍କି ଛୋଟ୍ ଛୋଟ୍ କଦଲୀ ବାହାରବା, ସବୁ କଦଲୀକେ ବାହାର୍ କରିଦମା। ଏତ୍କି ମୁଇଁ କଲେକ୍ଟ କଲିନ। ଇଟା କଦଲୀ ଭଣ୍ଡାର ମଝି ପର୍ସନ୍‌ଟା, ଇତାକେ ଆମେ ଇଛିନି କାଟିଦେମା। ଇଟାକେ ମୁଇଁ ଏନ୍ତା ଚୁନ୍ ଚୁନ୍ କରିକିନା କାଟି ଦେଇଛେଁ। କଟା ସରଲା ପରେ ଇତାକେ ଲୁଣ ପାନିରେ ଆମେ ବୁତରେଇ ଦେମା। ଇ ଫୁଲଟା ଟିକେ କସା ଥିସି ବେଲେ ନୁନ୍ ପାନିରେ ବୁତରାଲେ ତାର୍ ଯେନ୍ କସାପନ୍‌ଟା ଥିସି ସେଟା ପଲାବା। ଇତାକେ ମୁଇଁ ଇଛିନି ଘଣ୍ଟେ ବାଗିର୍ ବୁତରେଇ କରି ଛାଡ଼ିଦେମି। ସେ ଭିତରେ ଆମେ ଯେନ୍ ଆଗରୁ ବାଛି କରି ରଖିଥିଲା କଦଲୀର ଫୁଲମାନେ, ସେତାକେ ଆମେ କାଣା କରବାର୍ ଅଛେ ଦେଖମା। ଇ ଯେନ୍ ହ୍ୱାଇଟ୍ ସବଷ୍ଟାନ୍ସଟା ଅଛେ, ଇଟାକେ ଆମେ ବାହାର୍ କରିଦେମା ଫାର୍ଷ୍ଟ। ମଝିରେ ମୋଟା ହେଇକରି କେଶର ବାଗି ଥିସି, ତାକେ ବି ବାହାର୍ କରିଦେମା। ଇତାକେ ବାଛବାର୍ ଲାଗି ଟିକେ ଟାଇମ୍ ଲାଗ୍ବା, କିନ୍ତୁ ଥରେ ବାଛିଦେବେ ବେଲେ ତାପରେ ଆମର୍ କାମଟା ସହଜ୍ ହେଇଯିବା। ଇଟା ସିଝେ ବି ନାଇଁ ଆଉ ଡାଇଜେଷ୍ଟ ହେବାରେ ବି ପ୍ରୋବ୍ଲେମ୍ କରସି। ତ ହେଥିଲାଗି ଆମେ ଇ ପର୍ସନ୍‌ଟା ବାହାର୍ କରିଦେମା। ଦେଖୁନ୍ କେନ୍ତା ବାହାର୍ କରୁଛେଁ ଯେ, ହେନ୍ତା କରିକିନା ଆମେ ବାକି ସବୁ ବି ବାହାର୍ କରିଦେମା। ଇନୁ ମୁଇଁ ସବୁ ବାହାର୍ କରି ସାଇଲିନ। କଦଲୀ ଫୁଲ ସବୁ ବାଛି ସାଇଲା ପରେ ଚାଲୁନ୍ ଆମର୍ ଫାର୍ଷ୍ଟ ରେସିପିଟା ଷ୍ଟାର୍ଟ କର୍ମା। ଇତାକେ ବି ମୁଇଁ ଇଛିନି ଲୁଣ ପାନିରେ ବୁତରେଇ ଦେମି, ତାପରେ ପରେ କା ଧୁଇମି। ଯେତ୍କି ବେଲ୍ ତକ୍ ଇଟା ବୁତରିବା ନୁନ୍ ପାନିରେ, ଇତାର୍ ଲାଗି ଚାଉଲ୍ ବଟା ପ୍ରିପେୟାର କର୍ମା। ଇନୁ ମୁଇଁ 2 ଚାମୁଚ୍ ଚାଉଲ୍ ଆଉ ଅଧା ଚାମୁଚ୍ ଜିରାକେ ବୁତରିବାର୍ ଲାଗି ଛାଡ଼ି ଦେଇଥିଲି। ଇଟା ବୁତରି ଗଲାନ, ଏଛିନି ଆମେ ଇତାକେ ଗ୍ରାଇଣ୍ଡିଙ୍ଗ କରିଦେମା। ଇନେ ମୁଇଁ ଗ୍ରାଇଣ୍ଡିଙ୍ଗ ଜାର୍‌ରେ ଚାଉଲ ଆଉ ଜିରା ଯେନ୍ ଆଗରୁ ବୁତରେଇ କରି ରଖିଥିଲା, ତାକେ ଦେଇ ଦଉଛେଁ। ଯଦି ମିର୍ଚା ଖାଉଥିବେ ବେଲେ ଦେବେ, ମୁଇଁ ଇନୁ ଗୁଟେ ମିର୍ଚାକେ ଭାଙ୍ଗି କରି ଦେଇ ଦଉଛେଁ ଆଉ ବାଟି ଦଉଛେଁ। ପୁରା ଚିକନ୍ କରି ନାଇଁ ବାଟି, ଟିକେ ଖଦଖଦଡ଼ିଆ କରି ବାଟିଛେଁ। ଏଛିନି ତାୱାକେ ଗରମ କର୍ମା। ତାୱା ଗରମ ହେଇଗଲା ପରେ ମୁଇଁ ଇନୁ ସୁରଷୋ ତେଲର ୟୁଜ୍ କରୁଛେଁ, ଆପଣ ଅଲଗା କେନ୍ ତେଲ୍ ଯେନ୍‌ଟା ବି ଖାଉଥିବେ ସେଟା ୟୁଜ୍ କରିପାରବେ। ତେଲଟା ଗରମ ହଉଥାଉ। କଦଲୀ ଫୁଲଟାକେ ମୁଇଁ ଭଲସେ ଧୁଇ ଦେଇଛେଁ। ଇଛିନି ଆମେ ଇନୁ କିଛି ମସଲା ଆଡ଼୍ କର୍ମା। ମୁଇଁ ଇନୁ ହଲ୍‌ଦି ଦଉଛେଁ ହାଫ୍ ଟି ସ୍ପୁନ୍, ସ୍ୱାଦ ଅନୁସାରେ ଲୁଣ ଦେଇଦେମା। ମିର୍ଚା ଗୁଣ୍ଡ ଯେତ୍କି ଦରକାର ହେତ୍କି ଦେବେ। ଇଟା ମୁଇଁ କଶ୍ମୀରୀ ଲାଲ୍ ମିର୍ଚ ଦଉଛେଁ ଆଉ ହାଫ୍ ଟି ସ୍ପୁନ୍ ଗରମ ମସଲା ଦଉଛେଁ। ଯେତ୍କି ବି ମସଲା ଦେଲା, ସବୁକେ ଇଛିନି ଭଲସେ ମିଶେଇଦେମା ହାତେ। ଯେନ୍ ଚାଉଲ୍ ବଟାଟା ବାଟିଥିଲା, ସେଟାକେ ଏଛିନି ଇଥିରେ ଦେଇଦେମା ଆଉ ବଢ଼ିଆ ସେ ଗୁଲେଇଦେମା, ଯେନ୍ତା ଗୁଟେ ଗୁଟେ ଫୁଲରେ କୋଟ୍ ହେଇଯିବା। ଏଛିନି ଦେଖମା ଚାଲୁନ୍, ଆମର୍ ତେଲଟା ଗରମ ହେଲାନ କି ନାଇଁ। ତେଲଟା ଗରମ ହେଇଗଲାନ, ଏଛିନି କଦଲୀ ଫୁଲଟା ଦେଇଦେମା। ସବୁ କଦଲୀ ଫୁଲ ଦେଲା ପରେ ମୁଇଁ ହାତେ ଇତାକେ ଟିକେ ଟିକେ ଦବେଇ ଦଉଛେଁ। ତେଲଟା ଗରମ ଅଛେ, ଟିକେ ଦେଖିକରି କରବେ, ନାହେଲେ ପିଠା ପାତିଆରେ ବି କରିପାରବେ। ଗୁଟେ ସାଇଡ୍ ଭାଜି ହେଇଗଲାନ, ଏଛିନି ତାକେ ଉଲ୍ଟେଇ ଦେମା। ଏନ୍ତା ଉଲ୍ଟେଇ ପଲ୍ଟେଇ କରି ଆମେ କଦଲୀ ଫୁଲଟା ଭଲସେ ଭାଜିଦେମା। ଇଟା ବାସି ପଖାଲ ହଉ କି ଗରମ ଭାତ ହଉ, ଦୁହିଥିରେ ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, କେତେ ବଢ଼ିଆ ଗୋଲ୍ଡେନ୍ କଲର୍ ଆସିଯାଇଛେ। ଆମର୍ କଦଲୀ ଫୁଲ ଭାଜି ହେଇଗଲାନ, ଏଛିନି ତାକେ ସର୍ଭ କର୍ମା। ମୁଇଁ ଇନୁ କଦଲୀ ଫୁଲର ଗୁଟେ ପାଖୁଡ଼ା ନେଇଯାଇଛେଁ, ଆଉ ସେଥିରେ ଆମର୍ କଦଲୀ ଫୁଲକେ ମୁଇଁ ସର୍ଭ କରିଦଉଛେଁ। ଆମର୍ ଫର୍ଷ୍ଟ ରେସିପି ହେଇଗଲାନ, ଏଛିନି ଦେଖମା ସେକେଣ୍ଡ ରେସିପିଟା। ଘଣ୍ଟେ ଉପରେ ହେଇଗଲାନ, ଆମେ ଯେନ୍ କଦଲୀ ଭଣ୍ଡାକେ କାଟି କରି ରଖିଥିଲାଁ, ତାକେ ଇଛିନି ଆମେ ଧୁଇ କରି ଅଲଗା କରିଦେମା। ଇତାକେ ବଢ଼ିଆ ସେ ଧୁଇ ଦେଲିନ। ଏଛିନି କଢ଼େଇରେ ପାନି ବସାମା ଇତାକେ ସିଝାବାର୍ ଲାଗି। ପାନି ଟିକେ ଗରମ ହେଇଗଲା ପରେ ସେଥିରେ ଲୁଣ ଆଉ ହଲ୍ଦି ଦେଇ ଦଉଛେଁ। ପାନିଟା ଫୁଟିଗଲା ପରେ କଦଲୀ ଭଣ୍ଡାକେ ପକେଇଦେମା, ଯେନ୍ଟା ଆମେ ଆଗରୁ ଧୁଇ କରି ରଖିଥିଲାଁ। ଇଥିରେ ଟିକେ କଷାପନ୍ ଥିସି, ହେଥିଲାଗି ବୁତରାବାକେ ପଡ଼୍ସି। ଲୁଣ ପାନିରେ ବୁତରାଲେ କାଣା ହେସି, ତାର୍ କଷାପନ୍ଟା କମି ଯାଏସି। ଇତାକେ ଇଛିନି ଟିକେ ଦେରି ଛାଡ଼ିଦେମା, ଯେନ୍ତା ବଏଲ୍ ହେଇଯିବା। ଇଟା ବଏଲ୍ ହେଇଗଲାନ, ଇଛିନି ଇତାକେ ବାହାର କରିଦେମା। ପାନିଟାକେ ଛାନିଦେମା। ଇ ପାନିଟା ଫିକବେ ନାଇଁ, ଯଦି ଆପଣଙ୍କୁ ଗ୍ରେଭି ଦରକାର ବେଲେ ଇ ପାନିକେ ଆଡ୍ କରିପାରବେ ସେଥିରେ। ଛାନି ଦେଲା ପରେ ଆମେ କଢ଼େଇଟା ବସାମା ଇଛିନି। ଇଟା ସୁରଷୋ ତେଲରେ ବେଶୀ ଟେଷ୍ଟି ଲାଗ୍ସି, ହେଥିର୍ଲାଗି ମୁଇଁ ସୁରଷୋ ତେଲ ଦଉଛେଁ। ଯଦି ଆପଣ ଅଲଗା କେନ୍ ତେଲ୍ ଖାଉଛନ୍ ବେଲେ ସେଟା ବି ଦେଇପାରବେ। ତେଲଟା ଗରମ ହେଇଗଲା ପରେ ମୁଇଁ ଇନୁ ତେଜପତ୍ର ଆଉ ଗୁଟେ ଦାଲଚିନି ଦେଇ ଦଉଛେଁ। ଆଉ ତାର୍ ସାଙ୍ଗେ ଜିରା ଅଧା ଚାମଚ ଦେଇ ଦଉଛେଁ। ଜିରାଟା ଫୁଟିଗଲା ପରେ ମୁଇଁ ଇନୁ ପିଆଜକେ କାଟିକରି ରଖିଥିଲି ଆଗରୁ, ଇଟା 1.5ଟା ପିଆଜ ଆଏ, ସେତାକେ ଦେଇ ଦଉଛେଁ। ପିଆଜକେ ଭାଜିଦେମା ଭଲସେ, ଯେନ୍ତା ଇତାର୍ କଞ୍ଚା ଟେଷ୍ଟଟା ଯେନ୍ ଆଏସି, ସେଟା ପଲାବା ଆଉ ଟିକେ ଲାଲ୍ ହେଇକରି ଭାଜି ବି ହେଇଯିବା। ପିଆଜଟା ଭଲସେ ଭାଜି ହେଇଗଲାନ, ଏଛିନି ଲେସୁନ୍ ଅଦା ପେଷ୍ଟ 1 ଚାମଚ ଦେଇ ଦେଇକରି ତାକେ ଭଲସେ ଭାଜିଦେମା। ତାପରେ ମୁଇଁ ଗୁଟେ ବଡ଼୍ ଟମାଟୋ କାଟିକରି ରଖିଥିଲି, ତାକେ ବି ଆଡ୍ କରିଦେମି। ଟମାଟୋଟା ବିଲିଗଲା ତକ୍ ଆମେ ଭାଜିଦେମା ତାକେ, ଯେନ୍ତା ମସଲା ସାଙ୍ଗେ ଭଲସେ ମିଶିଯିବା। ଏଛିନି କିଛି ମସଲା ଆଡ୍ କର୍ମା। ମୁଇଁ ଇନୁ ଲୁଣ ଦେଇ ଦଉଛେଁ ସ୍ୱାଦ ଅନୁସାରେ। ସୋର୍ ରଖିଥିବେ, କଦଲୀ ଫୁଲ ସିଝାଲା ବେଲକେ ବି ଆମେ ଲୁଣ ଆଡ୍ କରିଛୁଁ। ଏଛିନି ଟମାଟୋଟା ଭଲସେ ବିଲି ଗଲାନ, ହାଫ୍ ଟି ସ୍ପୁନ୍ ହଲ୍ଦି ପାଉଡର ଦେମା, ହାଫ୍ ସ୍ପୁନ୍ ମିର୍ଚା ଗୁଣ୍ଡ ଦେଇଦେମା, ଗରମ ମସଲା ଦେଇଦେମା 1 ଟି ସ୍ପୁନ୍। ବେଶୀ ମସଲା କିଛି ଆଡ୍ ନାଇଁ କରି, ଘରେ ଯେନ୍ ଯେନ୍ ମସଲା ଥିଲା ସେଟା ଦେଇଛେଁ। ସବୁ ମସଲା ଦେଇ ସାରଲା ପରେ ମିଶେଇଦେମା। ଇନେ ମୁଇଁ ଯୁଡ଼େ ମିଡିୟମ୍ ସାଇଜ୍‌ର ଆଲୁ କାଟି କରି ରଖିଥିଲି, ତାକେ ମସଲା ସାଙ୍ଗେ କଷିଦେମା। ଆଲୁଟା ବଢ଼ିଆ ସେ କଷି ହେଇଗଲାନ ଆଉ ସିଝି ବି ଗଲାନ। ଏଛିନି ଆମେ ଆଗରୁ ଯେନ୍ ସିଝେଇ କରି ରଖିଥିଲା କଦଲୀ ଭଣ୍ଡା, ତାକେ ପକେଇଦେମା। ତାପରେ ତାକେ ପାନି ଶୁଖଲା ତକ୍ ବଢ଼ିଆ ସେ କଷିଦେମା। ଇଟାକେ ଗରମ ଗରମ ଭାତ୍ ସାଙ୍ଗେ ଥରେ ଖାଇ ଦେଖବେ, କେତେ ବଢ଼ିଆ ଲାଗ୍ସି ଯେ। ମୁଇଁ ଇଟା ଶୁଖା ଶୁଖା ବନଉଛେଁ। ଯଦି ଆପଣଙ୍କୁ ଝୋଲ୍ ଦରକାର ବଏଲେ ଇଥିରେ ପାନି ମିଶାବେ। ପାନିଟା ଶୁଖିଗଲାନ ବଢ଼ିଆ ସେ। ଇଛିନି ମୁଇଁ ନଡ଼ିଆ କୁରା ଇଥିରେ ଆଡ୍ କରୁଛେଁ ଆଉ କିଛି ଧନିଆ ପତ୍ର ଆଡ୍ କରୁଛେଁ ଇତାର ଫ୍ଲେଭର ଲାଗି। ଆଉ ଗ୍ୟାସଟାକେ ବନ୍ଦ କରିଦେମି ମୁଇଁ ଇଛିନି। ଏଛିନି ଆମେ ତାକେ ଟିକେ ଭଲସେ ମିଶେଇଦେମା, ନଡ଼ିଆ କୁରାଟା ଯେନ୍ତା ସବଜି ସାଙ୍ଗେ ମିଶିଯିବା। ଇତାକେ ସର୍ଭ କଲା ପରେ ଉପରୁ ବି ନଡ଼ିଆ କୁରା ଦେଇ ଦଉଛେଁ। ବଏଲେ ଆମର୍ ଇ ଟ୍ରେଡିସନାଲ୍ ଦୁଇ ପ୍ରକାର କଦଲୀ ଫୁଲର ଡିଶ୍ ରେଡ଼ି ହେଇଗଲା, ଭଜା ଆଉ ତରକାରୀ। ଆଶା କରୁଛେଁ ମୋର୍ ଇ ରେସିପିଟା ଆପଣଙ୍କୁ ଭଲ୍ ଲାଗିଥିବା। ଫେର୍ ଭେଟ୍ମା ନୂଆ ଭିଡ଼ିଓରେ। Bye, take care.